ହ୍ୟାଲୋ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ରଞ୍ଜିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ଭିଡ଼ିଓକେ। ଇଟା ହେଲା ମୋର୍ ଭେଣ୍ଡି ଗଛ୍, ଆଉ ଇ ଭେଣ୍ଡି ଗଛ୍ରେ କେତେ ଭେଣ୍ଡି ଫଲିଛେ, ମୁଇଁ ଏଛେନ୍କା ଆପଣମାନଙ୍କୁ ଦେଖାମି। ଆସୁନ୍ ଦେଖମା। ଏଇଟା ହେଲା ମୋର୍ କଇଁଚି, ଏଇଟା ହେଲା ମୋର୍ ଡାଲା। ଇଥିରେ ମୁଇଁ ଭେଣ୍ଡି ତୁଲିକି ନେମି। ଦେଖମା କେତେ ହେଇଛେ ଭେଣ୍ଡି ଯେ। ଦେଖ, ଭେଣ୍ଡି ପୁରା ବଡ଼୍ ହେଇଗଲାନ। ମୁଇଁ ଯେତେ ବି ହେଇଛେ, ମୁଇଁ ତାକେ ତୁଲମି। ହେଲା। ଏ ହେ, ବୁଢ଼ା ହେଇଗଲାନ ଭେଣ୍ଡି, ନି ତୁଲିଥିଲେ ହେଇତା। ବୁଢ଼ା ହେଇଗଲା ଭେଣ୍ଡି, କାଁ କର୍ମା? ଦେଖୁନ୍, ଇଟାକେ ବିହନ ଛାଡ଼ିଥିଲେ ହେଇଥିତା, ଭେଣ୍ଡିଟା ବୁଢ଼ା ହେଇଗଲା, ତୁଲିଦେନି। ଆଉ ଛାଡ଼ ସେ କଥା। ଓହୋ, ଏଇଟା। ଇ ଗୁଟେ ଭେଣ୍ଡି ବୁଢ଼ାଟା, ଇଟାକେ ମୁଇଁ ବିହନ ଲାଗି ଛାଡ଼ମି। ଏଦେ, ତୁଲି ନାଇଁ ପାରନି ତ ଦୁଇଟା ନ ଭେଣ୍ଡି। ଭେଣ୍ଡି ସବୁ ଜଲ୍ଦି ବୁଢ଼ା ହେଇଗଲା, ଆଗରୁ ତୁଲି ଦେଇଥିଲେ ହେଇଥିତା। ଜାଣି ନାଇଁ ପାରଲି, ବୁଢ଼ା ହେଇଗଲା ଭେଣ୍ଡି ଚାରିଟା। ଇଆଡ଼େ ଦେଖମା କେତେଟା ଅଛେ। ଏଇଟା ଦୁଇଟା। ଏଇଟା ସବୁ ବୁଢ଼ା ହେଇଯାଇଛେ। ଏଇଟା ଗୋଟେ ବୁଢ଼ା ହେଇଗଲା। ଏଇଟା ଭଲଟା। ଏଟାକେ ମୁଇଁ ତୁଲିଦେମି। ତାପରେ ଏଇଟା ମାନକୁ ସବୁ ଛୋଟ ଛୋଟ ହେଇଛେ। ଭେଣ୍ଡି ଆଗରୁ ତୁଲିଥିଲେ ଠିକ୍ ହେଇଥିତା। ଦେଖ, ମୋର୍ ଗଛଟା ଭେଣ୍ଡି ବୁଢ଼ା ହେଇଗଲା। ଏ ଦେଖ, ଇନ ଗୁଟେ ଜହ୍ନିଟେ ହେଇଛେ, ବେଲେ ଏଟା ଛୋଟ୍ ହେଇଛେ, ଆର୍ ଟିକେ ବଡ଼୍ ହେଲେ ଏଟାକେ ତୁଲମା। ଇନ ଗୁଟେ ଜହ୍ନି ଫଲିଛେ, ଆର୍ କେନେ କେତେଟା ବି ହେଇଛେ, ସବୁଆଡ଼େ ଫଲିଛେ ଜହ୍ନି। ଏଇଟା ଦେଖ, ସୁତି ହେଇଛେ, ଏଇଟା ସୁତି ହେଇଛେ, ସବୁ ଛୋଟ୍ ଛୋଟ୍। ଏ ଦେଖ, ଗୁଟେ ହେଇଛେ, ଦେଖ, ଏଇଟା ଗୁଟେ, ତାପରେ ଏଇଟା, ଏ ଦେଖ, ପୁରା ଗଏଁଟକେ ଗଏଁଟ, ଗଏଁଟକେ ଗଏଁଟ ଫଲିଛେ। ହେଲା, ଏ ଦେ, ଏଇଟା ବି ଗୁଟେ। ହଁ, ଖାଲି ବଡ଼୍ ବାଲା ଏଇଟା ଗୁଟେ ନ ହେଇଛେ। ଆର୍ ଛାତ ଉପରେ ବି କେତେଟା ପୁରା ହେଇଛେ।